ଇଆଡ଼େ ପାସୁ। ଆରେ। ଦେଖାବୁ, ପାସୁ ଟିକେ ଦେଖାବୁ ଲୋଟା। ଇଟା କିନି ଲୋଟା ବୁଦା ହେଇଛେ, ଭିଜିଛେ, ମେଲେ ଟିକେ ଘିଚି ଦେସି, ହେଲା। ବର୍ଷା ଦିନେ ନା ସଫା ଟିକେ କଲେ ଯାଇକି ଭଲ୍ ଲାଗ୍ବା, ସାଁପ୍ କଟିଆ ଗୁଡ଼ା କେତେ କାଣା ଅଛେ। ଏନ୍ତି କରି ଦେଖ, ଟମାଟର ଗଛ୍ ଗୁଟେ ହେଇଛେ, ତାକୁ ଘିଚି ଦେବାର୍ ପଡ଼ବା। ବର୍ଷା ମାସେ କିନି ଲଟା ବୁଦା ଘିଚବାର୍ କେ ବି ଡର୍ ଲାଗ୍ସି। କାଁ ହେଲା ଯେ ବୋଇଲେ କିନି କେଞ୍ଚୁଆ କେ ମତେ ବହୁତ ଡର୍ ଲାଗ୍ସି। ଆରୁ ହାତେ ଲାଗି ଯାଏସି ଯେ। ବହୁତେ ପାଏନ୍ ବର୍ଷିଲାନ ଆମର୍ ଆଡ଼େ, କେତନିଟେ ପୁରା ଧୁମ୍ଟେ ପାଏନ୍ ବର୍ଷି ଯାଉଛେ। କେତେ ହେଲା? ଆଁ? 1 ମିନିଟ୍ 18। ଘିଚମି, ଘିଚମି। ଘିଚମି, ରଖ, ଘିଚମି। ହେଁ? ଓହୋ। ଏଟା ସିଆଡ଼େ, ଦିବାଲ ଆଡ଼େ। ହିରି, ଏ ଦେଖ, ଭୁର୍ସା କିରା ଗୁଟେ ଅଛି। ଭୁର୍ସା କିରା, ଇଟା ତ ଡର୍ ଲାଗ୍ସି ବର୍ଷା ଦିନେ, ହେଲା। ଯେନ୍ମାନେ ଚାଷୀ କିନି ସେମାନକେ ବହୁତ ବହୁତ ଧନ୍ୟବାଦ ଦେଇକରି, ବହୁତ ମେହନତ କରୁଛନ୍, ପୁରା ଖେତ୍ ଖଲାନିକେ ଉତରିକିରି ପୁରା ଧାନ୍ ଲଟା ବାଛୁଛନ୍, ପହ୍ଲା ରୁଉଛନ୍, ଆଉ ପୁରା ଏନ୍ତା କିଡ଼ା ମକଡ଼ା କେତେ ସାଁପ୍ କଟିଆ ନୁ ବି ପାର୍ ହେଇଯାଉଥିବେ ସେମାନେ ବିଚାରେ, ବହୁତ ମେହନତ କରୁଛନ୍, ସେମାନକେ ବହୁତ ବହୁତ ଧନ୍ୟବାଦ। ଆଜି ତାକର୍ ଲାଗି ବୋଲିକରି ଆମର୍ ପେଟ୍ ମାନକେ ଦାନା ପଡୁଛେ, ବହୁତ ମେହନତ କରୁଛନ୍। ଚାଷୀ ଭାଇ ଲାଗି କିନି ଗୁଟେ ଲାଇକ୍ ଟେ ତ ସିଓର କରବ, ମୋର୍ ଆଡ଼ୁ ବି ବହୁତ ଲାଇକ୍ ଟେ। ଆମର୍ ନିଜର୍ ଘରର୍ଟା ଭାଇ ନାଇଁ କଲେ ଆର୍ କିଏ କରବା? ଇଟା ତ ଆମର୍ ରାସ୍ତା ଏ, ଆମେ ଯୁଆର୍ ଆଏତା କରସୁଁ, ଆମର୍ ଦୁଆର୍ ଏ। ଲଟା ବୁଦା କେତନିଟେ ହେଇଯାଇଛେ। ବର୍ଷା ଦିନେ କେତେବେଲେ କେନ୍ ସାପ୍ କଟିଆ ବିଲ ଯଦି ରହିଗଲେ ଜନା ନାଇଁ ପଡ଼େ, ଛୁଆ ପିଲାମାନେ ଅଛନ୍ ହେଥିର୍ ଲାଗି। ଯେହେତୁ ବର୍ଷା ହେଇଛେ, ପୁଣି ପାଏନ୍ କାନ୍ କରିଛେଁ, ଭିଜି ଯାଇଛେଁ ବେଲେ କିନି ଇଟାକେ ବି ଟିକେ ସଫା ସୁତରା କରିଦେସିଁ କହେଲି। ଆଉ ଇଟା କିନି ଘିଚି ଘୁଚା ଦଉଛେଁ। ଇଟା ଭାବନ ଆମର୍ ଲାଗି କିନି ଇଟା ପହ୍ଲାରେ ଲଟା ବଛା ଏନ। ଖେତ୍କେ ନାଇଁ ଗଲୁଁ ଯେ କାଁ ହେଲା, ହେଲା। ହଁ, ଆମର୍ ତ ଖେତ୍ ଖଲା ନାଇନ ବେଲେ ଇଟା ନ ଖେତ୍ ଏ, ଲଟା ବଛା, ଲଟା ଟିକେ ବାଛି ଦଉଛେଁ। ଏ ମା। ହଁ। ନିକେ ଆନିସ୍ ନା ରେ ଝି। ଇଟା ବଡ଼ମାର୍। ଇଟା ଦେଇଥିନୁ କପଡ଼ା, ଆଉ ଲଟା ଘିଚିଥିନୁ। କେତେ କଷ୍ଟ କରିଛୁ, ତୋର କାଁ କଷ୍ଟ କରିଛ ଝିମାନେ? ଆମେ କେତେ କଷ୍ଟ ଉଠେଇଛୁ ଆମେ ଜାଣିଛୁ। ହେଟା ତ ଆଇଜି ନାଇଁ କରି ଆର୍ କରିଛୁଁ ବଲମୁ କେଁ, ଯେନ୍ଟା ସତ୍ କଥା ସତ୍। ଆମେ ଆମର କଷ୍ଟ କରି ଲାଗିଛ। ହଁ। ଆମୁ ଫେର୍ ଆଇମୁ, ଗାଧମୁ, ଗାଧମୁ, ଫେର୍ ଧାନ୍ କୁଟମୁ, ଭାତ ରାନ୍ଧମୁ, ଖାଇମୁ, ଫେର୍ ଲଟା ଘିଚିମୁ, ବେଲୁଆ ଫେର୍ ଆଇମୁ। ଦି ବେଲେ ଲଟା ଘିଚା। ହଁ।